ରାଧାକୁ ଭେଟିଲେ ଏକାନ୍ତ। ଓହୋ, ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କରମାନି ନିଜ ପୁର ସଜନୀ ମୋର। ସଖୀରେ କିଣି ମତେ ବିଜେ କର। ଇ ମା ମକର ତମେ। ହେତି ଲାଗି ବୁଟି ନାଇଁ ହେବା ବଲସି ଗୋ। ଏ ମା ଗୋ। କେନ୍ତା, କେନ୍ତା? ଏ ମକର, ବଡ଼ା ଦିନ ପରେ ତମର ମୋର ଭେଟ ସାକ୍ଷାତ ହେଲା, ହଁ। ଏ ମକର, ସେ ତମର ଘର ଆଡ଼େ କେନ୍ତା, କେନ୍ତା? ଯା, ଆମର ଘରର କଥା କହେସ କେରେ ମକର। କାଁ ହେଲା ଯେ? ଆମର କାଣା ଉନା ଦରା କସରା ପଡ଼ିଛେ ଜୁନା ଗୁତିଆ ଧର୍ମେ ଦୁଇଟା ଟ୍ରାକ୍ଟର ଚଲୁଛେ। ଆରେ ମକର, ସେ ଲଲିତା ଘର ଆଡ଼େ କେନ୍ତା ଅଛେ ନା? ଲଲିତା ଘରେ? ହଏ, ହଏ। ଯା ରେ ମା, ତମେ ସୋର୍ ନାଇଁ ପାଏବା। ତାର୍ ନନୀ କଲା ଯେ ହାଇଦ୍ରାବାଦ ଗଲା। କୁଣା ବେରା ବି କଲେ ଆର୍ ହାଇଦ୍ରାବାଦ କି ଗଲେ? ହଏ, ହଏ। ଆର୍ ବିଶାଖା ଘର ଆଡ଼େ କେନ୍ତା ଅଛେ? ମା, କାଁ ହେବା? ପରଦିନେ ଭେଟିଥିଲି, ଦେଖି ଯାହା, ସେ ଧନ୍ଦା ଛାଡ଼ି ଦେଲାନ। ଆର୍ ଏବେ ଉଇଲ୍ ଟମାଟର ବିକୁଛେ, ଦେଖି ଯାହା ଗୋ, ଟୁମ୍ ଟୁମି ଯାଉଛେ। ମା, ଯାହା ବି ଚଲୁଛେ। ମନା ଦିଶୁଛେ। ଆର୍ ଗୁଟେ କଥା ରେ ମକର, ହଁ। ସେ ଇନ୍ଦୁରେଖା ଘର ଆଡ଼େ କେନ୍ତା ଅଛେ? ଯା, ତାର୍ ମନୁଷ ମରିଗଲା ଗୋ। ପଚରା। ଏ ମା, ତେଲ୍ ଦେନେ ଜି ଦୁନୁ ଯେ ଏତେ ଏତେ ଶିକାର। ମୁଇଁ ତ ଦୁଇ ପିସ୍ ଖାଇମି, ଚାର୍ ପିସ୍ ମନା ଥି ଭରମି। ତେଲ୍ ଦିନା ଲୋକ ଶିକାର କରବେ। ତାର୍ ମନା କେ ଏଡେ କରିଥିଲା। ଆଇସ୍ ଠିଆ ସଞ୍ଜୟ। ଇ ମୋର୍ କିଆ ଫୁଲର କହର, ଏ ସମକଟା ମଲି ଫୁଲର ମନ୍ଦାର, ମକର ବଉଲ। ଆରେ ଚାଲ ବୁଲି ଯିମା ହରିଶଙ୍କର। ଏ ହରିଶଙ୍କର ଦେଖଲା ନ? ଦେଖବାଟା ଦେଖିଛେ, ବୁଲି ଏ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ କିଆ ଫୁଲର କହର। ଲାଗଲା କି ଯାଦୁର ଗୁଚି ଯା କୁଇନି ମାରଲେ କେନ୍ତା ମଜା, ଟିପ୍ ଟାପ୍ କରି ବାଜଲା ବଜା, ମୁନୁଷ ଉପରେ ମାଜି ରଜା। ଏ ସମକଟା ମଲି ଫୁଲର ମନ୍ଦାର, ମକର ବଉଲ କହର। ଚାଲ ବୁଲି ଯିମା ହରିଶଙ୍କର, ଚାଲ ବୁଲି ଯିମା ହରିଶଙ୍କର। ଏ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ମକରା ହୋ, ଏତେ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହି ନ ପାରୁଛନ୍ ଜାନି, ମୋର୍ ମକର ହୋ, କେହି ନ ପାରୁଛନ୍ ଜାନି। ହରିଶଙ୍କରକେ ତମେ ବୁଲି ଯିବ ରେ ମକର। ସିଧା ପାହାଡ଼ ଉପରକେ ଚାଲି ଯିବ ବୋଇଲେ ଝରନା ପାନି ମାନେ ଯେନ୍ତା କୁଲୁ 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 ବୋହି ଆସୁଥିବା। ଆର୍ କୁଇଲି ମାନେ ରେ ମକର ତାହାକର ତାହାକର ଗୀତ ଗାଉଥିସନ୍। କେନ୍ତା କରସନ୍? କୋଲି। ମୁଇଁ ଯେ ଦେଖିନି ନା ମା ଗୋ। ଆର୍ ଗୁଟେ ଜାଗା ତୁଇ ନାଇଁ ଦେଖବା। କେନ୍ ଜାଗା ଗୋ? ସେ ଉପରନୁ ପେନ୍ ବହୁଥିସି। ହଁ। ଲୋକ୍ ମାନେ ସରଲୁଥିସନ୍। ଏ, ମୁଇଁ ଆଗ ସରଲମି, ହଁ। କାଣା ସରଲବୁ, ତୋର ପଛ୍ ପଟ ଫାଟବା। ଗାତର ଦେମି, ମୋଟା ଥିବା। ଏ କେନ୍ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହି ନ ପାରୁଛନ୍ ଜାନି, ମୋର୍ ମକର, କେହି ନ ପାରୁଛନ୍ ଜାନି। ଏ ମା କାଲି ଝୁନ୍ ଝୁନ୍ କାକର ପାନିକେ ଦେଖିଲେ ଲାଗ୍ସି। ହାଫୁସ୍, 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 ହାଫୁସ୍। ହେଟା କାଁ କରୁଥିଲୁ ମା? କଲା ପେନ୍ ପେନ୍ ବଏଲା କେ ଗୋ, ମୋର୍ ଦେହେ ସୁହା ନାଇଁ ଗଲା ଯେଟା। ନଈ ନ ଦେଖି ଘର ନ ଗଲା। ପେନ୍ କେତେ ପାନି ଦେଲ, ହାଫୁସ, ହାଫୁସ, ହାଫୁସ। ସକାଲର କାମ ପଟେଇ ଦେଇଥିଲି ନାଇଁ ଯା। ହଁ, ମକର। ଅଲିଆ ତୁଲିଆ କେ ବାସି ଦେସି। ତମେ ତ ହରିଶଙ୍କର କେ ଯିବାର ନାଇଁ। ଇ ଲଗେ ହାଫୁସ କଲେ କେଣା ଦେବ? ମତେ କଲା ପେନ୍ ବୋଇଲେ ମୋର ଜୀବନ ବାଧି ଶେଷ ରେ। ଇ ମା, କାଲି ଝିମ୍ ଝିମ୍ କାକର ପେନ୍, ପାନି କେ ଦେଖିଲେ ଲାଗସି ଏନ୍। ଯେତେ ନାଚି ଡେଗି ଗାବେଲେ ମକର, ଯେତେ ନାଚି ଡେଗି ଗାବେଲେ ମକର। ଇ ମା, ନାଇଁ ଲାଗେ ପାନି କାକର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ବୁହେ ଜଳ ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଏଟା କେନ୍ ବନେ ମନ୍ଦ ଖେଲା ବାରି ହଉଛୁ ଗୋ? ତା ନି ବୋଲେ ଗାଲର ମୁଖେ ଲଗବ କାଶି। ବେଲେ ଶୀତ ଛଣଉଛୁ ଏଟା। ହଁ, ହଁ, ହଁ। ଚା ପେନ୍ ଆଗ, ପଛେ କଥାବାର୍ତ୍ତା ନାଇଁ ମକର। ତମେ ଦୁଇ ଲୋକ ପିଇବ ଯେ ମୁଇଁ ଲାଲ ଗିଲୁଥିବି। ତମେ ଥିଲ କାହିଁ ରେ ମକର, ଆମେ ଥିନା କାହିଁ? ଆର୍ ଗୁଟେ ଖଟେ ଶୁଆସି ଦେଖ ତ ଦେହ ଛୁଆଁ ଛି। ଛାନେ ବେଲେ ଆମେ ନା ଗୋ। ଚୁରୁ ଥିନା ବେଲେ ନା ଗୋ। ସେ ଗୁଟେ ସ୍କୁଲ ନେ ପଢୁଥିନୁ ନା ମକର। କ୍ୟା ମଜା ଲାଗଲା ନା? ଆର୍ ଗୁଟେ ଥାଲି ନେ ଭାତ ଖାଏସୁ ଆମେ ଦୁଇ ଲୋକ ନା ମକର। ଆଉ ଯେନ୍ 4 ବଜା ବେଲେ ଫିରସୁ ଯେ ମକର, ଛୁଟି ହେଲା ବେଲେ ଆମର ମକର ଆର୍ ମୁଇଁ ତ ଏନ୍ତା ଗୁଟେ ଜାଗା ଥି ବସି ଦେସୁ। ମୋ ଚା ଇଠି ପରବା। ମୁଇଁ ବି ଦିସି ଲାଗେ। ଆମର ମକର ଗୋ, ତମକେ ବି ସର ଅଛି। ଆମର ମକର ଛୁଆ ଥିଲା ବେଲେ ଏନ୍ତା ଧୁଇଲ ମନକେ କୁପା କରମା ଗୁଟେ ଜାଗା ଥି। ନାଇଁ ହୋ। ସେଟାକେ ମୁଇଁ ଯିମି ଆର୍ ଏନ୍ତା ଖାଲ କୁଡ଼ି ଦେମି, ନାଇଁ ହୋ। ଇ ତ ଥିବାର ହେନ ନ କରିଦେବା। ହଁ, ତୁଇ ବଦମାସ ନାଇଁ ଥିଲେ, ଖାଲି ମୁଇଁ ଥିଲି ନା। ମୁଇଁ କ୍ୟା ବଦମାସ ଥିଲି? ସେ ଥର ଗୋଟେ ଡାକ୍ତର ଘର ଲେମୁ ଚୋରେଇ ଯାଇଥିନୁ ଆରୁ। ଡକ୍ଟର ବୁଢ଼ା ମନେ ଅଛେ ଗୋ? ମନେ ଅଛେ ମା, ସେ ଲେମୁ ଗଛ ଚଘିଥିଲୁ, ତୋର ଗୋଡ଼ କେ ଧରି ଧରି ଘିଚି ଦେନି ଯେ। ମା, ମୋର ଲାଲ ଫରାକ ଚିରି ହେଇଗଲା। ହେତେ ଦିନର କଥା ମାନେ ସୁର କଲେ ରେ ମକର, ମତେ କେନ୍ତା କେନ୍ତା ଲାଗି ଯାସି। ହେତେ ଦିନ ପରେ ତମେ ଖଟି ଗଲ ଗଡ଼ିଆ ଜୋରକେ। ଆରେ ମୁଇଁ ଖଟି ଆସଲି ନନି ବାନ୍ଧ ପଲା କି। ମା, ଭାରି କଷ୍ଟରେ ଖଟୁଛେଁ। କାଁ ହେଲା ଯେ? କାଁ ହେଲା ବଲସନ୍? ମୋର୍ ନନ୍ଦ ଗୁଟେ, ମୋର୍ ଶାଶ ଗୁଟେ ଅଛନ୍ ଯେ ଭଏଁରାଟା। କାଣିଟା ଗୋ? ତୁମର ଶାଶ? ମୋର୍ ଶଶୁର ଭଏଁରାଟା। ଭଏଁରାଟ ନାଇଁ ଶୁନ। ହେ ଭଗବାନ। ଏ ମା, ବାଟେ ଯଉଥିସି ମା ଏନ୍ତି। ଆରେ ଇତାର ବେଲେ ଖୁବ୍ ଖୁଜିଆ ପିଲାମାନେ ନାଇଁ ଥିସନ୍ ଗୋ। ଶୁଣ କେ ବଜେଇ ଦେଲେ ବି। କରି କରିଦେଲେ, ହେଟା ମଗଜ ଡାକୁଛେ ବୋଲେ, କାଁ ହେଲା ବୁଆ? ଏ ବୁଆ, ତିର୍ ମନ ଫୁଟେ ବନା କରିଦେବ। ସେଟା ତ ଛାଡ଼। ହଁ। ମୋର୍ ଶାଶ ଗୁଟେ ଅଛନ୍ ଯେ ଜନମ କାଣି। ଜନମ କାଣି। ଇ ତ ବାଟେ ଘାଟେ ହଗି ଦଉଥିବା ନା। ନାଇଁ ହଗେ ମା, ଗୁଟେ କଥା ହେସି। ଅପଟେ ସପଟେ ନାଇଁ ହେସି କେଁ? ହଏ, ହଏ। ଯାହା କନ ନା ଖର୍ସି ଖନା ଆନିଦ ବୋଲେ କାଣି ବୁଢ଼ୀ ଖର୍ସି ଆନବା। ହେ ରୋଡ କରା କେ ଜେସି ମାନେ ଗୁଁ କୁକୁର ଗୁଁ ଗୁଟେ ବାଲ୍ଟି ମୁଢ଼େ। ଯା, ହେଟା ବି ଚିଟକି ଦେସ। ଏ ମା, ମୋର୍ ନନ୍ଦନ ଗୁଟେ ଅଛନ୍ ଯେ ଧାଙ୍ଗରି ଟୁକେଲ। ହଁ। କାମ କବାର କରି ଲାଗ ମେରେ ବସେ ଭାଇ ଖାଇ କାମ ଲାଗ। ଆଚ୍ଛା। ଖଟେ ମୁତି ମୁତି ଦିନ ଯାଉଛି। ଛି ରେ, ହେ ମୁତ୍ରି ଔଷଧ ସୋର ନାଇଁ ପାବାର। ହେଟା ଗୁଟେ ଔଷଧ ଥି। କେ ଜାନି? ମୁଇଁ ସେ କେନ୍ତା ମୁତୁଥିନି? ହଁ, ହଁ। ମୁଇଁ ଯେତେ, ଯା, ମୁଇଁ ମୁତୁଥିନି ଯେ ରେ ମକର, 20 ଟଙ୍କାର ସରଫ ଆର୍ ଦୁଇ ଖଣ୍ଡ କତଲି ଭିଜି ଯାଉଥିଲା। ଇ ଖଟେ? ହଏ, ସୋର ନାଇଁ କରମି ନା, ଶୁଇଲା ବେଲେ କେତେବେଲେ ଭିଜି ଯିବା। ସିଧା ପଲାନି ଆମର ଖରିଆର ବ୍ଲକ ଛକ। ବ୍ଲକ ଛକ। ଦିଦି ଗୁଟେ ଯେନ୍ତା ଇଞ୍ଜେକ୍ସନ ଠକି ଦେଲା ଯେ, ମୋର୍ ତ ମତେ ପେନ୍ ବି ନାଇଁ ବାହାରବା। ହେ ବ୍ଲକ ଛକର ଦିଦି। ହଏ। ହେ ଦିଦି କେ ଜୋର ଲାଗଲେ ମୋର୍ ଲଗେ ଅଛେ ଯେ ମୁଇଁ ସୁଜା ମାରୁଛେ। ଏକା ମନୁଷ ପିଲା ନାଇଁ ମାରବା ଯେ ହେଟା କେ ଟୁକିଲ ଲୋକ ମାରବା। ଟୁକିଲ ଲୋକ, ଟୁକିଲ ଲୋକ। ନାଇଁ କାଁ ଗୋ? ଯେ ହେତେ ଦିନ ପରେ ତମର ମୋର୍ ଭେଟ ସାକ୍ଷାତ ଆଜି। ହଏ। ଯେ ଏତେ ରାତି ତମେ କେନ୍ତା ଆସଲ ରେ? ତମର ଲଟେରୀ ଫୁଟଲା ଗୋ। ମୋର୍ ଲଟେରୀ? ହଁ। କାଇଁ ହେଲା ଯେ? ଏତେ ଖୁସି କେନ୍ତା? ଆବେ, ନାଇଁ ଆସିଥିତୁ ନା ଗୋ। ହଁ। ଇ ଗଙ୍ଗମୁଣ୍ଡା ନି ହିଟଲାଗଡ଼ ଯେନ୍ ଟ୍ରେନ୍ ନାଇଁ ଚାଲସି। ବଙ୍ଗୋମୁଣ୍ଡା, ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡା। ଆମର ରେଲଗାଡ଼ି ପଞ୍ଚର ହେଇଗଲା। ପଞ୍ଚର ହେଲା? ପଞ୍ଚର ହେଇଗଲା। ଇ ଲାଠି ପାକ ପାକ। ଲୁହାର ଚକା ଲାଗସି ରେ ଭାଇ, ଏଟା କେନ୍ତା କରି ପଞ୍ଚର? ମା, କେନ୍ତା ସେ ଷ୍ଟେସନ ତି ଥାବଲା କେ ଫାସ୍ କଲା। ହେଟା ଷ୍ଟେସନ କେ ଷ୍ଟେସନ, ଯାହାର ଘର କେ ଉତରେସନ୍। ବୋଇଲେ ଗ୍ୟାସ ଭରି ଥିସି, ଏଟା ନି ଛାଡ଼ତା। ମା, ହେ କା ଚନା, ମୁଗଫୁଲି, ଆଲୁ, ପିଆଜ ଖାଉଛେ, ତାକେ ଗ୍ୟାଷ୍ଟ୍ରିକ୍ ହଉଛେ। ବାକି କଥା ଛାଡ଼, ତମେ ମୋର୍ ଘର କେ କାଁ ହେଲା ଆସ, ସେ କଥା କହ। କହେ ମୁଁ କାଁ? ତାଙ୍କ ଘରେ କେନ୍ କେନ୍ ଅଛନ୍ କି ନି ଯେ ପଚରା। ତମ ଘରେ କିଏ କିଏ ଅଛନ୍ ରେ ମକର? ନାଇଁ, ନାଇଁ, କିଏ ନାଇଁ, ନାଇଁ। ସେ ତମର ନନୀ ମରିଗଲା ଯେ ସତେ? ତମକୁ କିଏ କହିଲେ? ମା, ଇ ଗାଁ ଲୋକ ଆସି ନାଇଁ ସାରବା ପତେ କହିଲେ ମତେ। କାଇଁ ବୋଇଲେ? ଇ ପରାର ହିଟନୀ କହିଲେ, ରାଜା ନନୀ ମରିଗଲା, ମରିଗଲା, ବନେ ହେଲା, ବନେ। ଇ ପରାର ଗୁଟେ ଖାପ କହିଲେ ନା ଗୋ? ହଁ, ଇ ଖାପ କହିଲା ରେ, ଖାପ ନାଇଁ କହିଲେ। ଆସଲା ବେଲେ ତୋର ମକର, ଇ ଲୋକେ ବନ୍ଧାପନା କଲେ ତେ। ହଁ। ଆରେ ହେନ୍ତା କରି ମରିଗଲା ବୋଇଲେ? ୟା, ମରିଗଲା ବୋଇଲେ ମା, ବିଦ୍ୟାଳୟ। ବୋଇଲେ ଆମର୍ ନନ୍ଦନର ଖନେ ଗୁଣ ଚଲନ ଠିକ୍ ନାଇଁ। କେନ୍ତା? ମୁଇଁ ହେଲେ ଜଣେ ଲୋକ୍ କେତେ କାମ କରମି? ସତ୍ କଥା, ହେଡ଼କି ବଡ଼ ଭାଙ୍ଗରି ଟୁକୁରି ତାର ସୁର ନିକେ ସୁତର ନି ଛି ରେ। ଯା ହୋ ନନି, ପାଏନ୍ ଟିକେ ଆନବ ବୋଇଲେ ଭାଇ ଖାଇ ପାଏନ୍ ଆନବେ। କେନ୍ତା କରସି ମା? ବେଲୁଦା ତକ୍ ତ ସୁଇସନ୍ ମୁଇଁ ମନା ନି କରେ। କାହାର ସଙ୍ଗେ ଯାଏସନ୍ ଗରିଆ ମାଠିଆ କେ ଚୁପି ଚୁପା କରି ଘରକେ ଫିରସନ୍ ଯେ ହେଟା ଗୋଏଲ ଲାଗି କରି ଲୋକ୍ ଭଲ୍ ବୋଲବେ? ହେନ୍ତା ରାଗରେ ସେ କହି ଦେଇଥିବେ ଯେ ତମେ କାଁ ହେଲା ଆସଲ? ତମକେ ମୁଇଁ ଗୁଟେ କଥା କହେମି ବୋଲଛେଁ। ମତେ? ଆଚ୍ଛା, କାଁ କଥା? କହେମା କେଁ? ଆଗୋ ଇ ଦୂତୀ କା ବୋଇଲେ ଶୁଣଲ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଏ ମା କଲେ କଲେ କହ ମୋର୍ କାନ ତଲେ ଘାଇଁ କହ। ଆଗୋ ଇ ମତେ ପେସିଛନ୍ତି ଗୋ ନନ୍ଦ ନନ୍ଦନ। ମତେ ମନେ ରଖିଛ? ହଏ। ମା, ଛୁଆ ବେଲେ ପିଲା ବି କେଁ ଦୁଷ୍ଟ ଗୋ। କଲିଆ ସିନା ଅଛେ। ଏବେ ନେ ନା, ଏବେ ନେ ନା। ତାଙ୍କର ବଟନ ଅଛି ନାଇଁ। ଆଗୋ ଇ ମତେ ପଠେଇଛ ନନ୍ଦ ନନ୍ଦନ, ହେ ତୁମ ଠାରେ ତାଙ୍କର ବଲିଛି ମନ, ହେ ସତ୍ୟ ପୁରୁଷଙ୍କର ବର। ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ ସଜନୀ ରେ ସଜନୀ। ଦେଖ ପୂର୍ବ ତାର ମୁଖକେ ଟିକେ ଛିସି ବନି। ଏନ୍ତା ଛିସି ଆର୍ ଚୁମାଟେ ଦେସି ବଏଲା କେ, ହାତକେ ଘିଚି ଘିଚି ବୁର୍ର, ବୁର୍ର ଘିଚି ଘିଚି ଫିକି ଦଉଛି। ଇ କଥା କହବା ଲାଗି ମୋର୍ ଘରକେ ଆସିଛ? ହଁ, ମୁଇଁ ଇ କଥା କହବା ଲାଗି ଆସିଛେଁ। ଆର୍ କିଛି କଥା ବି ନାଇଁ? ଏ କଥା ମୁଇଁ କହବା ଲାଗି। ଆର୍ କିଛି ବି ନାଇଁ? ଯେନ୍ ମେହେଜିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ହେସି? ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଏ ମା ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ନାଇଁ, ନାଇଁ, ଇଟା ପାପ କଥା ହେ। ପାପ କଥା ନାଇଁ, ପାପ କଥା। ଇଟା ପାପ କଥା ହେ। ହଁ। ପରର ପିଲା, ପରର ପାଖେ ଭଗବାନ ତ ଛାତି ତଲେ ଲେଖି ଦେଇଛେ। ଛାତିରେ ଲେଖବା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ତାର ସୁଖେ ମାନ୍ୟ ରେ ଭଞ୍ଜା। ତାର ସୁଖେ ତୋର ପେଟ ସେକା ଭଞ୍ଜା, ତୋର ଜଙ୍ଘ ସେକା ଭଞ୍ଜା, ତୋର ନାଭି କଟା ଭଞ୍ଜା, ତୋର ଟେକଲା ଭଞ୍ଜା, ତୋର ଟେକଲା ଭଞ୍ଜା, ତୋର କୁତଲା ଭଞ୍ଜା। ହେ ପ୍ରଭୁ ହରି ନାମ କୃଷ୍ଣ ପ୍ରେମାନନ୍ଦ। ରାମ, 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 ରାମ। ହେଟା ପରେ ମୋର୍ ନିଜର ଭଞ୍ଜା ରେ ଭାଇ ଖାଇ। ଏ, ଦେଖ ରେ, ନିଜର ଭଞ୍ଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଭଞ୍ଜା ଯେ କେନ୍ ହେଇଗଲା। ଭାରି ଅସୁବିଧାର କଥା କହୁଛ। ଏ ମା, କଥା ନେ କାଣା ଅଛି? दिल लगी गधी तो परी क्या चीज है। चीज है। हक पैसा देना पुता तपत चाहा पीना, प्यार नहीं करना तो घुट घुट के क्यों मरना। କୁକରା ମାରବ ଗଞ୍ଜା, ଆର ମୁନୁଷ କରବ ଭଞ୍ଜା। ଧାନ କମାବ କଞ୍ଚି, ଆର ମେହେଜି ଆନବ ଭାଞ୍ଜି। ରେ କିନାଙ୍ଗ ଟାକଲି ନାଗଲା। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଇ ତାଙ୍କର ନାମେ କହିଲେ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣା। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଏ ଛୁଆ ନାଇଁ ଜାନିକରି କହିବି। ଦେଖ, ଛୁଆ ହେଲାନ ବଲସି। ତମକୁ ତ ବୁଢ଼ୀ ମେହେଜିକେ ଲାଜ ଲାଗବାର କଥା। ମତେ ବୁଢ଼ୀ ମେହେଜି ବଲସି, ଦେଖ, ଇ ହଜାର ହଜାର। ଇ ଦୁଇ ପିଲାର ମାକେ ବୁଢ଼ୀ ମେହେଜି ବଲବୁ। ମୋର ମୁନୁଷ ଦି ଦେଖ କହବାର ଆରୁ। ଦି ମୁଖେ ବୁଢ଼ୀ ମେହେଜି ବଲବୁ। ଦୁଇ ପିଲାର ମାକେ। ଦୁଇ ପିଲା ମାରକେ। ଆର୍ ତିନଟା ହେବା। ତମକୁ? ଇ ବୁଢ଼ୀ ହେଲା କେ ପରା ପରା ବୁଲି ଜାନି। ନାଇଁ ବୋଲମୁ। କିଶୋ ତା ମନୁଷ ଧର୍ମେ ଝାଡୁ। 30ଟା ଗଜରା ଖୁଚି। ନାଇଁ ଲଗେ ଆମ। 40ଟା ଫୁଲ ଖୁଚି ହଉଛ। ଏବେ ବନେ ଭଲେ ଶିଖେଇ ଦେନୁ ଯେ ପପ୍ ଗୁଟେ କରି ହଉଛ ଆଗା। ଏନ୍ତି ପାରବା ଲୋକ ବୁଡ଼ତି, ବୁଡ଼ତି, ବୁଡ଼ତି ମାରି ହେତା ନି, ମତେ ପମ୍ପ ମାରି ହଉଛେ ବଲସି ଦେଖ। ହେଁ? କ୍ୟା ବୋଲା ମା? ମତେ ପମ୍ପ ମାରି ହଉଛେ ବଲସି। ପମ୍ପ ମାରି ହଉଛେ ବଲଛେ ନା, ତୋର ଇ ବାଲ କେ ଉଠେଛୁ, ଚୁଟି ଉଠେଛୁ, ହେଟା ବଲଛେ। ଇଟା ପମ୍ପ ହେ। ମୁଇଁ ଏନ୍ତି ମାରବା ପମ୍ପ। ସୋର କହୁଛେ ଗୋ। ଆଗୋ ହେ ନ ଜାଣି କହ୍ନେଇ ମା କହିଥିବେ ପୁଣି। ଆଚ୍ଛା। ହେ ଦୂତୀକେ ଗୋ। ଭାଇ ଖାଇ ମନେ ନେ କଲୁ ବିଚାର। ପରକାଲି ସୁଇ। ମୁଇଁ ମୋର୍ ଘରକେ ଆସଲା ଯେ ଭଲ୍ ମେକଅପ୍ ମୋର୍ ହାତେ ଲାଗିଗଲା, ଛି ନି। ନାଇଁ, ନାଇଁ ଲାଗବା। मैं पर ढेली आँखी। ମତେ ଢେଲି ଆଁଖି ବୋଲସି ଦେଖ ରେ, ତୋର ବାରି ରେ। ଖବରଦାର ଥିବା, ମତେ ଛିବନି। ପୁଚକି ଦେଇଥିଲା ନା। ଇ ଗାଁର ଲୋକ ମକେ ଦେଖି କରି ଆଣିଛନ୍। ରାଧା କେନ୍ତା ଦିଶସି ଗୋ ବୋଲି କରି ପଚରାବ। ମା, ରାଧାର ଆଁଖି ଗୁଟେ ଗୋ, ପଦ୍ମ ଆଁଖି ବୋଲସି। ମା ଗୋ, ଦେଖ ଗୋ, ପଦ୍ମ ଆଁଖି। ତାର ସଙ୍ଗେ ଡୁଣି ଦିଛେ, ସକାଲେ ଗିଜରି କରି ଫୁଟବା। ଯାହାର ଯଦି ଇଡ଼କି ଅଛେ, ଏକ ତରା ତରା ଫୁଲି ଫୁସ୍କା ଯଦି ହେଲା, ପୋଟୋ ରୋଟୋ କରି ଫୁଟି ଯାସି। ଆର୍ ମୋର କେ ଦେଖ, ତମର ଲାଇଟ୍ ବନ୍ଦ କର। ମତେ ଛଅ ଖନ୍ଦା କରି ଛୋଟ ଆଁଖ ବୋଲସି ଭାଇ, କାଇଁ ମେଁ ପର ସରମଲି ସରକାର, ଗଡ଼ିଆ ଜରର ଭରକାର। ହଁ, ମୁଇଁ ବେଲେ ଖାଲି ଭରକା। ତାର ସଙ୍ଗେ ଚୁଟି ହେଲାଟା ଦେଖ ରେ। ସବୁ ଦିନ ଲାଗି ଖାଲି ଭରକା। ଦି ଟିପ ଲଗେଇ ଦେମି। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛ ବଏଲେ ସେ ପିଲାକେ ଗୁଟେ କଥା କହେବ। କେଁ କଥା କହେମି? ନଥିବ ସୁରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଏ ମା, ମୁଇଁ ଯାର ହେଲେ ବି ନିଆର କଥା କହେସି ବିଚରା ପିଲା। ହେ ପିଲା ଚକ୍ର ଗୁଟେ ଧରି କରି ହେବା ଯେ, ଏବେ ନୂଆ ଦାଁତି ମରିଛି। ଘୁରାତେ ଘୁରାତେ ଯଦି ବୁଚି ଗଲେ ଛେଦି ଦେସି। ଛେଦି ଦେବା, କାଁଖରି ଚିଲାନ୍ତି ଧରବାର ଚିରି ଦେବା। ବେଶ ନୁନ୍ ମିର୍ଚା ସେ ଦରକାର। କର୍ମ, କର୍ମ ଝାଡ଼ମା ଏକ ଫଲିଆ। ଏତେ ଦୁଷ୍ଟ, ଏତେ ଦୁଷ୍ଟ ହେ ପିଲା। ଦୁଷ୍ଟ? ଆଉ ଗୋଟେ କଥା କହ। ହଁ। ତମର ମାଇ ଘରେ ଇ ଚାରଟା ଦିଗେ 16ଟା ତାଲା ଦେଇଛନ୍। ଆଚ୍ଛା। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗିଛନ୍। ଆଠଟା ଜଗୁଆଲ? ହଁ। ପିଲାକେ ଠେସି ଦେବେ ନା ତାହେଲେ। ସେ ପିଲା ଯଦି ଗୁଟେ ଚାବି ନ ଖୁଲବେ ବଏଲେ ମୋର୍ ଘରକେ ପଶି ପାରେ। ନାଇଁ, ନାଇଁ। ଯଦି ସ୍ୱୟଂ ନାରାୟଣଙ୍କର ଅବତାର ବଏଲେ ନିଜେ ଚାବି ଆନିକରି ଆସବେ ଆର୍ ମୋର୍ ଘରର କବାଟ ଖୁଲବେ। ଇ କଥା ଯାଇକରି ସେ ପିଲାକେ କହ, ଦେଖିକରି ଆସବେ। ଆଚ୍ଛା। ଇଟା ମୋର୍ ଶାଶ ଘର ଗାଁ ବି ଆର୍ ମା ବୁଆ ଘର ଗାଁ ବି। ଇଟା ବି ହେ। ହଁ। ବେଲେ ତମେ ଗାଁଟା ଗାଁ ଥି ସେଟଲମେଣ୍ଟ ହେଇଗଲ ନା ବୋଲ? ଆର୍ କେତେ ଦୂର ଯିବ? ଯେ ଯାହା, ଇ କଥାବାର୍ତ୍ତା ପିଲାକେ କହ। ଚାଲ ଗୋ। ଆଗୋ, ନେଇ ଯ। ୟା ଟଙ୍କା 10ଟା ଦେମୁ, ଚାଲ। ମତେ ଘିନି ଯାଇଛ? 20। ମତେ ନିଲାମୀ କରି? 30। 30 ଥି କାଣା ଅଛେ ରେ ଭାଇ? ଓ, ଆର୍ 10 ମିଶାଲେ ବତକ ନାଇଁ ଆସେ। ଜୀବନ ନାଇଁ ନା 100 କରୋଡ଼ କେ। ସେ ପିଲାକେ କହ। ଆଗୋ ଇ ଦୂତିକା ବଇଲେ ଯାଉଛି ମୁହିଁ, ଇ ମୋ ବୋଲ ଶୁଣି ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ।